ହ୍ୟାଲୋ, ହାଏ, ନମସ୍କାର। ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆମର ଫାଇନାଲି ସାହୁ ମେଲୋଡି ପ୍ରୋଗ୍ରାମ ସରିଯାଇଛେ। ତ ଆଜି ଗୁଟେ ଆମର ଅର୍କେଷ୍ଟ୍ରା ପ୍ରୋଗ୍ରାମ ଅଛେ। ତ ଆମେ ଏଟା ଜୁନାଗଡ଼ନୁ ବାହାରି ଗନୁ ନା, ଏଟା ଖରାଖୁରି ବି ଟିକେ କରୁଛେ ଯେ ଆମେ ରାସ୍ତାନେ ଟିକେ ଅଟକିଛୁଁ। ତ ଆମେ ଏବେ ବାହାରି ଯିମୁ ନା। ତ ଦେଖି ପାରୁଥିବେ ଆମର ସଡ଼ୁ ଆଜି କାଏଁ ଆଜି ବହୁତ ସେଟ୍ ନେ ଅଛନ୍। ହ୍ୟାଲୋ, ହାଏ, ସମସ୍ତଙ୍କୁ ନମସ୍କାର, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆଉ ଫାଇନାଲି ଆମର କାଲି ପ୍ରୋଗ୍ରାମ ଥିଲା, ଆପଣମାନେ ତ ଦେଖି ପାରୁଥିବେ ବ୍ଲଗ୍‌ରେ କାଲି କେନ୍ତା ମଜା ଲାଗଲା କାଣା ନାଇଁ। ଆଉ ଆଜି ଆମେ ବାହାରିଛୁଁ ଷ୍ଟେଜ୍ ପ୍ରୋଗ୍ରାମ। ଆଜି ଯେନ୍ଟା କି ଷ୍ଟେଜ୍ ପ୍ରୋଗ୍ରାମ ଅଛେ ଦିଲବର ମେଲୋଡି। କେନ୍ ଗାଁ? ବିକାଶ ଭାଇ, କେନ୍ ଗାଁ? କେନ୍ ଗାଁରେ ପ୍ରୋଗ୍ରାମ କରବୁ ତମର? ତ ଆପଣମାନକେ କହେମି କେନ୍ ଗାଁ ଯେ। କାଲି ତ ପ୍ରୋଗ୍ରାମ ଥିଲା ଆମରଟା, ଆଜି ରନିଂ ତ ନାଇଁନ, ଆଜି ଷ୍ଟେଜ୍ ପ୍ରୋଗ୍ରାମ ଅଛେ, ଯେନ୍ଟା କି ଅରବିନ୍ଦ ଭାଇ ଆମକେ କହିଛନ୍, ଡାକିଛନ୍। ଆଉ ଏଇଟା ଆମେ ଯାଉଛୁଁ ବାଇକ୍‌ରେ। ବହୁତ ଖରା ବି କରୁଛେ ଭାଇ, ହେଥିର୍ ଲାଗି ଆଜି ଟିକେ ଦେଖାସ ବୋଲି ଭାବନୁ। ଆରୁ ଆଜି ବି ଭଲ୍ ଲାଗ୍ବା ବୋଲି ଆଶା କରୁଛୁଁ, କାଏଁଯେ ବୋଇଲେ ଫେର୍ ସାଙ୍ଗସାଥି ମାନେ ବି ସବୁ ଏଇଟା ମିଶିକିନା ଅଛୁଁ। ତ ଉତ୍କେଲା ଠେବରାନେ ପ୍ରୋଗ୍ରାମ ଅଛେ, ଆପଣମାନେ ଜୋର ସଂଖ୍ୟାନେ ଆସୁନ୍, ନାଚମା। ତ ଆମର ବିକାଶ ସିଂ ଢୁଲିଆ, ତ ବୀର ବହୁତ ଦିନୁ ମତେ ସବୁବେଲେ କହିସି, ତାରଟା ଟିକେ ଆନମି ବୋଲେ, ସବୁବେଲେ ତାର ଇଚ୍ଛା ଥିସି ଆନବାର୍ ଲାଗି। ତ କାଏଁଯେ ସେ ଟିକେ ହ୍ୟାଣ୍ଡସମ୍ ଅଛେ ତ, ତାକେ ଆମେ ଏଟା, ତାକେ ଯାଉଛେ, ଆଜି ତାର ପ୍ରୋଗ୍ରାମ ଟିକେ ଦେଖମା କେନ୍ତା ଲାଗ୍ବା। ବିକାଶ ବୋଧେ ଟିକେ ଦେଖାମା, ତାର ଢୋଲିଆ କେନ୍ତା ବଜେ, ତ ଢୋଲ ବଜା ବଜେ, ତାକେ ଟିକେ ଦେଖାମା ଆଜି। ତ ଆଗକେ କରବି ମୁଇଁ। ତ ଦେଖି ପାରୁଥିବେ ଫ୍ରେଣ୍ଡ, ଆମର ଡ୍ରାଇଭର, ଆମର ସଡ଼ୁ, ତାକର ହସା ପୁରା ଏକ ନମ୍ବର ନା। ଆର୍ ଟିକେ ହସ ତ ସଡ଼ୁ ଟିକେ। ଇସ୍। ଆମର ସଡ଼ୁ ଗାଡ଼ି ଚଲଉଛନ୍, ବହୁତ ରେସା ଚଲଉଛନ୍ ଭାଇ। ହାଏ ଦେଖ, ଆଗେ ପୁରା ସେ RTO କାଣା ଦେଖଲା ନା ଆମକେ ଫିର୍। ଆମର ବିକାଶ ଭାଇକେ ଦେଖ। ତ ଦେଖ ଟିକେ। କିଛି ନାଇଁ ହୁଏ ହୋ, ଆମେ କାଁ କାଜି ବୋଇଲେ। ଏ ସଡ଼ୁ। ଆଜ୍ଞା। କାଲି ପାଣି ବର୍ଷାନେ ଭିଜଲା, କେନ୍ତା ଲାଗଲା ହୋ? ଏ ବୁଆ ନି କୁହନା, କାଲି ଯେନ୍ ବର୍ଷାନେ ଭିଜି ଭିଜି ବଜେଇଛୁଁ, 1 ବଜାନୁ ବଜାନୁ 3 ବାଜିଗଲା ଭାଇମାନେ। ତ ନାଇଁ କୁହନା, ଏନ୍ତା ଜର୍ ଦୁଃଖ ଲାଷ୍ଟ କେ ଯାଉଁ, ଫେର୍ ଆଜି ପ୍ରୋଗ୍ରାମ ଅଛେ, ଅର୍କେଷ୍ଟ୍ରା ପ୍ରୋଗ୍ରାମ ଅଛେ। ତ କେ ଜାନେ ଆଜି ବଚମୁ କି ଯିମୁ କି ମରମୁ ଯେ ଆମର ଥାବ୍ ନାଇଁ ନା। ବାକି ଦେଖୁଁ କେନ୍ତା ହଉଛି ଯେ, ସେ ଟାଇମ୍ ଆସିଲେ ଏକା ତୁମକେ କହେମୁ। ବାକି ଇଟା ବନ୍ଦ ନାଇଁ ହେବାର୍ ଭାଇ, ଇଟା ପୁରା କଣ୍ଟିନ୍ୟୁ ଚାଲିଛେ। କାଲି କାଁଥି ଲାଗି ବୋଇଲେ ବେଶୀ ଖାଇଦେନୁ କି ନି ମଟନ୍, ତ ବନ୍ଦ ନାଇଁ ହେବାର୍। ତ ରିମଝିମ୍ ପାନି ବର୍ଷୁଥିଲା ରେ କାଲି, ବହୁତ ବଢ଼ିଆ ଡିମାଣ୍ଡ ଥିଲା ବି। ପାନି ବର୍ଷି ବର୍ଷି କାଲି ପ୍ରୋଗ୍ରାମ କରିଛୁଁ। ଆଉ ଆମର ବିକାଶ ଭାଇ କଥା ନାଇଁ କହନ, ଆମର ବିକାଶ ଭାଇ ପୁରା ଦେଖ ପୁରା ତାକର କାଲି ଯେନ୍ତା ମଟନ୍ ଖାଇଛୁ ସେନ୍ତା ବଜା ବି ପାଇଛେ ଭାଇମାନେ। ହେଟା ତ। ଆଉ ଆପଣମାନକେ ଆଗକେ ଦେଖାମୁ, କଣ୍ଟିନ୍ୟୁ ବ୍ଲଗ୍‌ରେ ପୁରା ବନେଇ ରହ। ତ ଦେଖିପାରୁଥିବ, ଆମେ ବାହାରି ଗଲୁ ନା, ମଜା ଲାଗୁଛେ, ବାଇକ୍‌ରେ ଯାଉଛୁ। ତ ଚାଲ, ତ ଆଗେ ଆଗେ ଦେଖାମୁ ଆମେ ବି, ଆରୁ ବହୁତ କିଛି ଅଛି। କାଏଁ ଭାଇ ବି ବାଇକ୍ ଚଲାଉଛେ, ଆଗେ ବି ଧ୍ୟାନ ଦେବାକେ ପଡୁଛେ, ତ ଆଗେ ଦେଖାଉଛେ। ତ ଗାଏସ୍, ଫାଇନାଲି ପଲେଇ ଆସୁନ ଆମେ ବସ୍ ଷ୍ଟାଣ୍ଡକେ। ଇଏ ୟୋ ସରୋଜ ସିଂ। ଆର୍ ଇଏ ୟୋ ଲିପୁନ ବାବୁ। ଇଏ ୟୋ ବିକାଶ ସିଂ। ତ ଦେଖିପାରୁଥିବେ ଆମେ ବସ୍ ଷ୍ଟାଣ୍ଡକେ ଟିକେ ଆସିଛୁ ବୋଲି। କାଁ କାଜି ବୋଇଲେ ଇନର ମାହୋଲ ଟିକେ ଭଲ୍ ଲାଗ୍ସି। ଆର୍ ଆମେ ଟିକେ ଫ୍ରେଶ୍ ହେବାକେ ଚାହୁଁଛୁ, ଫେର୍ ଗାଧା ପାଧା ଇନେ ବି ସବୁ ସୁବିଧା ଅଛେ ତ, ଭବାନୀପାଟଣା ବସ୍ ଷ୍ଟାଣ୍ଡ ଟିକେ ସବୁ ସୁବିଧା ଅଛେ। ତ ଆମେ ଭାବୁଛୁ ଟିକେ ଗାଧା ଗୁଧି କରିକିନା ଫେର୍ ବାହାରି ଯିମୁ, କାଁ ଯେ ବୋଇଲେ ଖରା ବହୁତ କରୁଛେ ତ। ସାବୁନ ଆନିଛନ୍, ସାବୁନ। ତ ଆମେ ସାବୁନ ନାଇଁ ଘିନବାର୍ ତାଲି, ବୋଇଲେ ଆମନେ ସାବୁନ ନାଇଁ ନା, ତ ଏବେ ସାବୁନ ଘିନିମୁ। ଅଛେ, ଅଛେ, 40 ଟଙ୍କିଆ ସାବୁନ ଅଛେ, ମୈସରୀ ଗୋଲ୍ଡ, ତ ଆମେ ସେଟା ଲଗାମୁ। ତ ଆଗକେ ଚାଲ, ଟିକେ ଟିକେ ଦେଖାଉଛେ କେନ୍ତା ଅଛେ ଯେ। ତ ଆମର୍ ସଡ଼ୁ ଇଟା କଲିଆ ହେଇଗଲେନ କି ନାଇଁ, ସେଥିର୍ ଲାଗି ଇଟା ମୁହଁ ଧୁଇବାର୍ ଲାଗି ପଲେଇ ଆସ୍ଲେ। ତ କିଏ କିଏ ଯଦି କେନେକେ ଯିବା ଅଛେ, ବଲାଙ୍ଗୀର, ବରଗଡ଼, ସମ୍ବଲପୁର, କଳାହାଣ୍ଡି, ତ ପଲେଇ ଆସ ଜଲ୍ଦି କରି, ଗାଡ଼ି ଲାଗିଛେ ଭାଇ। ତ ଦେଖ, ବହୁତ ଲୋକ ଅଛନ୍। ତଳୁ, ଇଏ ହନି ସିଂ। କାଣା ମଗାବା ଯେ ଖାଏମା? ହେଁ? କଞ୍ଜୁସ ସଡ଼ୁ, କାଣା ମଗାବ କେ? सब क्या देखना पड़ रहा है? ଦେଖି ପାରୁଥିବ। ତ କଣ୍ଟିନ୍ୟୁ ଥ ଭ୍ଲଗ୍‌ରେ ସବୁ। ଆମର ବିକାଶ କିଙ୍ଗ ଦେଖ, ଆମକେ ଘିନି ଦଉଛନ୍ ଖାଇବାର୍ ଲାଗି। ଆମ ଭାଇ ପଇସା ନାଇଁ ନ। ଆରେ ବିକାଶ କିଙ୍ଗ ପଇସା ଧରିଛନ୍ ଯେ। କେତେ କେତେ ଡୋନେଟ୍ କର। ଯେ ଭାଇ, କାଣା କାଣା ଟିକେ ମାଗ ଖାଇମା, ଟିକେ ଭଲ୍ ଲାଗ୍‌ବା। ଦାଲ ଫେଣି ଖାଇବା କି? ହଏ, ହଏ। ପେଡ଼ା ଖାଇମି ବାପା। ବାପା ଗୋ, ମୁଇଁ ପେଡ଼ା ଖାଇମି ଗୋ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ପଲେଇ ଆସ୍‌ନୁ ଆମର୍ ବିକାଶ କିଙ୍ଗ ଘରକେ। ଆଉ ବହୁତ ବଢ଼ିଆ, ଆଉ ଡାଇରେକ୍ଟ ଭୋକ୍ ଲାଗଲା ତ ଖାଇ ଦଉଛୁଁ। ଦେଖ ବି ସବଜି ଦେଖ। ଚିକେନ୍ ବି ହେଇଛେ ଆଜି, ବହୁତ ମଜା ଲାଗୁଛେ, ଚିକେନ୍ ବି ହେଇଛେ। ତ ଯଦି ଖାଇବ ବୋଲେ ପଲେଇ ଆସ। ବିକାଶ କିଙ୍ଗ ଘରକେ। ବିକାଶ କିଙ୍ଗ ଘରକେ। ଗାଧବାର୍ ବି ନାଇଁ, ବାକି ଖାଇ ଦଉଛୁଁ। ଭୋକ୍ ଲାଗଲା କି ନାଇଁ। 1-2 ବାଜଲା, ନାଇଁ ଗାଧବାର୍ ପାଲି ଭାଇ। ଜୁନାଗଡ଼ରୁ ପଲେଇ ଆସ୍‌ନୁ ତ ଖୁବ୍ ଟାଇମ୍ ଲାଗଲା। ଆମେ ତ ଜୁନାଗଡ଼ରୁ ପହଞ୍ଚିଲୁ, ଫେର୍ ବର୍ଷା ବି ହଉଛେ। ତ ଆମେ ଆଇଲା ଟାଇମ୍‌ରେ ବହୁତ ଖରା କରିଥିଲା। ତ ଆମେ କେସିଙ୍ଗା ଡେଗଲା ପରେ ଫେର୍ ବର୍ଷା ହେଇଗଲା, ଏଥରକ ଆସୁ ଆସୁ ଫେର୍। ତ ଫେର୍ ଆମେ ଗାଧି ବି ନାଇଁ, ଡାଇରେକ୍ଟ ଖାନା ଖାଇ ଦଉଛୁ ନା। ଗାଧବାର୍‌ଟା କାଣା, କିଏ ଗାଧି କରି ବଡ଼ ଲୋକ୍ ହେଲା କି, ଖାଇ କରି ବଡ଼ ଲୋକ୍ ହେଲା, ତ ହେଥିର୍ ଲାଗି ପରେ ଗାଧମୁ। ଆଉ ହେନ୍ତା କଣ୍ଟିନ୍ୟୁ ଲାଇଟ୍ ବି ପଲେଇ ଆସ୍‌ଲା, ଯାହା ବି ହଉ, ଆପଣଙ୍କର ପ୍ୟାର ଆଶୀର୍ବାଦରୁ ଲାଇଟ୍ ବି ପଲେଇ ଆସ୍‌ଲା। ଆଉ ଦେଖ, ବହୁତ ବଢ଼ିଆ ଖାନା ହେ, ମା ବି ବହୁତ ବଢ଼ିଆ ରାନ୍ଧିଛନ୍। କଣ୍ଟିନ୍ୟୁ ଏନ୍ତା ଭ୍ଲଗ୍ ଦେଖୁଥୁନ୍, ଆଗକେ ବହୁତ ବଢ଼ିଆ ବଢ଼ିଆ ଦେଖାମୁ। ତ ଫାଇନାଲି ଆମେ ଖାଇ ଖୁଆ ସବୁ ସାରନୁ ନା, ଆରୁ ଏନେ ମୌସମ ଟିକେ ଭଲ୍ ଅଛେ ତ, ହେଥିଲାଗି ପବନ ବି ଭଲ୍ ଦଉଛେ। ଆମେ ଟିକେ ପବନ ଫବନ ଟିକେ ବାଜୁ ବୋଲିକିନା ଆସିଛୁଁ ଏଇଟା ବୁଲି। ତ ସଡ଼ୁ ସେଠ୍ ନାଇଁ ଥିଲେ, ଏବେ ଟିକେ ଭଲ୍ ଅଛନ୍ କି କାଏଁ ଯେ ଟିକେ ପଚରାମା। ସଡ଼ୁ, ଏବେ କେନ୍ତା ଲାଗୁଛେ ତମକୁ କୁହନ? ତ ଗାଇସ୍, ବଢ଼ିଆ ଅଛେ। କାଁ ଥିଲେ ସେଠ୍ ନାଇଁ ଦିମେ ଭାଇ। ଠିକ୍ କହୁଛ। ଖାଇ ପିଇ କରି ଏନ୍ଜୟ କର ବାସ୍। ଆଉ ବହୁତ ବଢ଼ିଆ ଲାଗଲା। ତାର୍ ମାନେ ଖାନା ବି ମସ୍ତ ଲାଗଲା। ଆମର୍ ଭାଇ ବିକାଶ ଭାଇ, ଇଆ ଟିକେ ଆସ। ବିକାଶ ଭାଇ ବନେଇଥିଲେ, ମା ବନେଇଥିଲେ ବୋଲି ଭାବୁଥିଲି, ବାକି ବିକାଶ ଭାଇ ବନେଇଥିଲେ। ପୁରା ଚିକେନ୍ ବହୁତ ବଢ଼ିଆ ଲାଗିଥିଲା। ଯଦି କଣ୍ଟାକ୍ଟ କରବା ଅଛି for you, what is this nonsense, idiot rascal, ତ କଲ୍ କରବ। ଆମେ ରେଡ଼ି ରୁଡ଼ା ହେଇକରି ପ୍ରୋଗ୍ରାମଟା ବାହାରି ଯାଇଛୁଁ। ତ ଶୁଇ ଯାଇଥିଲୁ ତ ଲେଟ୍ ହେଇଯାଇଥିଲା ଆମକେ। ତ ଆମେ ସବୁ ଏବେ ରେଡ଼ି ରୁଡ଼ା ହେଇକରି ବାହାରିଛୁଁ। ଫିର୍ ଆମକେ ଟିକେ ଲେଟ୍ ହେଲା ନା, ଫୋନ୍ ବି ବହୁତ ଥର କଲେ ନା। ତ ଆମେ ବି ରେଡ଼ି ହେଇକିନା ଯାଉଛୁଁ ଏଇଟା। ତ ସଡ଼ୁ ଏବେ ଆମରଟା ଟିକେ ଏଣ୍ଟ୍ରି କରବେ। ତ ହ୍ୟାଲୋ ଦର୍ଶକ ବନ୍ଧୁ, ସବକେ ମୋର୍ ନମସ୍କାର। ଆଜି ତ ବହୁତ ନମସ୍କାର ହେଇଗଲା ନା ବୋଧେ। ବାକି ଏବେ ଟିକେ ଫେୟାର ହ୍ୟାଣ୍ଡସମ୍ ଟିକେ ମାହି କରି, ଫେୟାର ଲଭଲି ଟିକେ ମାହି କରି ଦେଖୁଛେ, ସବୁ ହିରୋ ଭଳିଆ ଦିଶୁଛୁଁ। ଇଟା ପଲେଇ ଯାଉଛୁ, ଇଟା ପେଟ୍ରୋଲ ଟ୍ୟାଙ୍କକେ ଆଇଛୁଁ। ଇଟା କେନ୍ ଗାଁ ପେଟ୍ରୋଲ ଟ୍ୟାଙ୍କ ଇଟା? ବରିଣୀପଦା ପେଟ୍ରୋଲ ଟ୍ୟାଙ୍କ ନେ ଅଛୁଁ, ପେଟ୍ରୋଲ ଟିକେ ଭର୍ନୁ। ମତେ ଖାଲି ମାନେ ଖାଲି ପେଟ୍ରୋଲ ପକା ଦିଅ ବୋଲୁଛନ୍। ମୋର୍ ଫୋନ୍ ପେ ନେ ଯେତେ ଥିଲା ସବୁ ଖର୍ଚ୍ଚା କରିଦଉଛନ୍। ଏବେ ଆମେ ଯିମୁ ପ୍ରୋଗ୍ରାମକେ, ଆଉ ଆପଣମାନେ କଣ୍ଟିନ୍ୟୁ ଭ୍ଲଗ୍‌ରେ ବୋଲେ ଦେଖୁଥନ୍ ଆଜ୍ଞା। ଆଉ ଆମେ ବି ଆଗକେ ଆଗକେ ଦେଖଉଥିମୁ। ତ ଫାଇନାଲି ଆମର ପ୍ରୋଗ୍ରାମଟା ଷ୍ଟାର୍ଟ ହେଇଗଲା ନା। ତ ବର୍ଷା ହଉଥିଲା ତ ଟିକେ ହେଥିର୍ ଲାଗି ଆମେ ଲେଟ୍ ହେଲା। ଆର୍ ମୁଇଁ ସେ ଜାଗାରେ ୱେଟ୍ କରିଥିଲୁ ଆମେ ସେ ଟାଇମ୍। ଆମର ପ୍ରୋଗ୍ରାମ୍ ସରିଗଲା। ବହୁତ ଟାଇମ୍ ଲାଗଲା, ବର୍ଷା ଟିକେ ଟିକେ ବି ହଉଥିଲା, ବାକି ପ୍ରୋଗ୍ରାମଟା ସରଲା ନା। ତ ସବୁ ଖାଇ ବସୁଛନ୍ ଅଧା, ଆର୍ ଆମେ ଏଇଟା ଠିଆ ଉଠିଛୁଁ। ଆଉ ପ୍ରୋଗ୍ରାମ ଭଲ୍ ଲାଗୁଥିଲା, କାଁ କରବ, ମଝିନେ ଲାଇଟ୍ ଏକା ପ୍ରୋବ୍ଲେମ୍ କଲା, ଅକ୍ରିୟା ହେଲା। ତ ଦୁଇ ଥର ଗଲା ଭାଇ ଲାଇଟ୍, ଆଉ କାଣା କହେମି ଆରୁ, ଓ ମାଇ ଗଡ୍ ସାର୍ କାଣା। ଆଜିର୍ ପ୍ରୋଗ୍ରାମ ଏତ୍କି ଥିଲା। ତ ନେକ୍ସଟ ଭିଡ଼ିଓ ଏଣ୍ଡ କରୁଛୁଁ। ଆଉ କେନ୍ତା ଲାଗଲା କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଘଣ୍ଟି ଚିହ୍ନ ଭୋଟ୍ ବି ଦେଇ ପାରବେ ଆପଣମାନେ।